ହାଏ, ହ୍ୟାଲୋ, ନମସ୍କାର ୟୁଟ୍ୟୁବ ଫ୍ୟାମିଲି, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ। ଆମେ ତ ଭଲସେ ଅଛୁଁ। ଆଜି ହଉଛେ ଆମର ପଶ୍ଚିମ ଓଡ଼ିଶାର ସବୁଠାନୁ ବଡ ତିହାର, ଯେନ୍ଟା କି ହଉଛେ ନୂଆଖାଇ। ଇ ନୂଆଖାଇକେ ଆମେ ବହୁତ ୱେଟ୍ କରିକି ଥିସୁଁ। ଆଉ ଆଜି ଫାଇନାଲି ନୂଆଖାଇ ପଲେଇ ଆସଲା। ତ ମୁଇଁ ନୂଆଖାଇରେ କେନ୍ତି କାଣା ମେକଅପ୍ ହେମି, କେନ୍ କାଣା ଶାଢ଼ୀ ପିନ୍ଧବି, ତ ସେଟା ଭାବଲି ଆପଣମାନଙ୍କର ସାଙ୍ଗେ ଆଜି ସେୟାର କରବାର୍ ଲାଗି। ତ ଚାଲୁନ୍, ମୁଇଁ ମେକଅପ୍ରେ ଫାଷ୍ଟ ହେଇଦେମି, କାଣା କି ଏବେକା ଗାଧିକି ପଲେଇ ଆସିଛେଁ, ଏବେ ବାଜିଛେ ଦିନର 10। ତ ମୁଇଁ ଇହାଛିନି ମେକଅପ୍ ହବାର୍ ଲାଗି ସବୁ ସାମାନ ବାହାର କରିଦେଇଛେଁ ଅଲରେଡି। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ମୁଇଁ କେନ୍ କମ୍ପାନୀର ମେକଅପ୍ ହେସି ଆଉ ମୋର୍ ମେକଅପ୍ କିଟ୍ ମୁଇଁ ଆପଣମାନଙ୍କୁ ଦେଖେଇଦେମି, ତାପରେ ମେକଅପ୍ ଷ୍ଟାର୍ଟ କରିଦେମା। ଫ୍ରେଣ୍ଡସ୍, ଇଟା ମୁଇଁ ମେକଅପ୍ କିଟ୍ ବାହାର କରିକି ଅଲରେଡି ରଖିଦେଇଛେଁ। କାଁ ହେଲା ବେଲେ ଜଲ୍ଦି ଜଲ୍ଦି ଗଲେ ଯାଇକିରି ବାହାରିକିରି, ମୋର୍ ଶାଶୁ ତିନି ଚାରି ଥର ମତେ ଫୋନ୍ କଲେନ, ଆବୋ ଜଲ୍ଦି ବୋଲିକି, ବେଲେ ମୁଇଁ ବାହାରି ନୁହେଁ ପାରେ ତାଲି। ତ ଆଜି ଇ ଭିଡ଼ିଓଟା ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ହିଁ ମୁଇଁ ଖାଲି କରୁଛେଁ। ଆଉ ତ ଦେଖୁନ୍, ମୁଇଁ କେନ୍ କାଣା କମ୍ପାନୀର ୟୁଜ୍ କରସି ବୋଲି କହିଥିଲି। ଦେଖୁନ୍, ମୁଇଁ ସବୁ ଲାକ୍ମିର, ଲାକ୍ମି ଆବସୋଲ୍ୟୁଟ୍ର ସବୁ ୟୁଜ୍ କରସି। ଇଟା ହଉଛେ ମୋର୍ ମେକଅପ୍ କିଟ୍। ମେକଅପ୍ କିଟ୍ ତ ଆପଣମାନଙ୍କୁ ଦେଖେଇଦେଲି ମୁଇଁ କେନ୍ କମ୍ପାନୀର କାଣା ୟୁଜ୍ କରସି। ତ ଏବେକା ଚାଲୁନ୍, ଆଉ ଡେରି ନାଇଁ କରୁଁ, କାଣା କି ଜଲ୍ଦି ଜଲ୍ଦି ସିଆଡ଼ୁ ମତେ ଡକରା ଆସଲାନ। ତ ମୁଇଁ ଏବେକା ମେକଅପ୍ ଲାଗି ରେଡି ହେଇଯିମି। ତ ମୁଇଁ ମେକଅପ୍ରେ ଫାଷ୍ଟ କାଣା ୟୁଜ୍ କରସି, ଚାଲୁନ୍ ଦେଖାମି। ତ ମେକଅପ୍ରେ ଫାଷ୍ଟ ମୁଇଁ ଭିଟାମିନ୍ Cର ଲାକ୍ମି 925ର ଏଟା ୟୁଜ୍ କରସି, କାଣା କି ଏଟା ହଉଛେ କ୍ଲିନଜିଂ। ତ ଫାଷ୍ଟ ଆମେ ମୁହଁକେ କ୍ଲିନଜିଂ କଲେ ଯାଇକି, କ୍ଲିନଜିଂ କରି ସାରଲା ପରେ ଯାଇ ମେକଅପ୍ ଷ୍ଟାର୍ଟ କରମା। ତ ଚାଲୁନ୍, କ୍ଲିନଜିଂ ଫାଷ୍ଟ ଷ୍ଟାର୍ଟ କରିଦେମା, ତାପରେ ମୁହଁରେ ମେକଅପ୍ ଷ୍ଟାର୍ଟ କରମା। ଦେଖୁନ୍, ଏଟା କ୍ଲିନଜିଂରେ ମୁଇଁ ବାହାର କରିନେଲି। ତ ଏବେକା ମୁଇଁ ଏଟା ପ୍ରେସ୍ କରିକି ମୁହଁକେ ଟିକେ 1 ମିନିଟ୍ ତକ୍ କ୍ଲିନ୍ କରମି। କ୍ଲିନଜିଂ କରବାର ଦ୍ୱାରା ହିଁ ମୁହଁର ଅଧା ପୁରା ଗ୍ଲୋଇଂ ପଲେଇ ଆଏସି। ବାକି ଏଥିରେ ଗୋଟେ ଏଇଟା ବଢିଆ ଇଏଟା ଦେଇଛେ, ହାତ ମାରବାକେ ନାଇଁ ପଡେ, ଆରାମ ସେ ଏଥିରେ ବହୁତ ବଢିଆ ସେ ରାଉଣ୍ଡ ରାଉଣ୍ଡ କରିକିରି ମୁହଁକେ କ୍ଲିନ୍। ତ ଏଟାକେ ମୁଇଁ 1 ମିନିଟ୍ ତକ୍ ଏମିତି ରାଉଣ୍ଡ ରାଉଣ୍ଡ କରିକିରି ମୁହଁ ମସାଜ କଲା ଟାଇପ୍ର କ୍ଲିନ୍ କରମି। ଦେଖୁନ୍। ତ ଦେଖୁନ୍, 1 ମିନିଟ୍ ହେଇଗଲା, ମୁଇଁ କ୍ଲିନିଂ କରିଦେଲି। କେଟା ବାହାର ପୋଛିଦେଲି। ଦେଖୁନ୍, ମୁହଁ ପୁରା ଶୁଖା ରହିଲେ ଯାଇକିରି ମେକଅପ୍ଟା ଭଲ ହେବା, ନହେଲେ ଝାଳୁଆ ଝାଳୁଆ ଲେଖାନ୍ ଲାଗିକିରି ମେକଅପ୍ ମାନେ ସବୁ ଏନେ ଛାପରେ ସେନେ ଛାପରେ ସବୁ ଜଣା ପଡ଼ବା। ତ ମୁହଁକେ ଫାଷ୍ଟ ଦେଖୁନ୍, ମୁଇଁ ଏଇଟା ସଫା କରିକିରି ତ ଆସିଲି, ଆସିଲା ପରେ ମୁଇଁ ଏଇଟା ମୁହଁକେ ପୁଛି ଦଉଛେ ଟିକେ। ତ 1 ମିନିଟ୍ ମୁହଁକେ ଶୁଖବାର୍ ଲାଗି ଛାଡ଼ି ଦଉଁ, କାଁ କି ଉଦା ଉଦା ଲାଗୁଛେ ତାଲି, ଭଲସେ ନୁହେଁ ହୁଏ। ତାପରେ ମେକଅପ୍ ଷ୍ଟାର୍ଟ। ତ ଦେଖୁନ୍ ଫ୍ରେଣ୍ଡସ୍, ମୁହଁ ଅଲରେଡି ପୁରା ଶୁଖିଗଲା। ତ ମୁହଁ ଶୁଖି ସାରିଲା ପରେ ମୁଇଁ ଏଇଟା ଗୋଟେ ୟୁଜ୍ କରସି, ମୁଇଁ ଯେନ୍ଟା ନିତିଦିନିଆ ୟୁଜ୍ କରସି, ଗୁଲାପ ଜଲ, ବ୍ଲୁ ହେଭେନର ଗୁଲାପ ଜଲ। ତ ପହଲା ଏଇଟା ଟିକେ ମୁହେଁ ସ୍ପ୍ରେ କରିଦେମା, କାଣା କି ଗୁଲାପ ଜଲ ମାଖବାର ଦ୍ୱାରା ମୁହଁ ସବୁବେଲେ ଗ୍ଲୋଇଂ କରବା। ତ ମୁଇଁ ସବୁଦିନ ଏନ୍ତା କରସି। ତ ସେଥିଲାଗି ମୁଇଁ ଏବେକା ଗୁଲାପ ଜଲ ଟିକେ ମାରି ନଉଛେଁ। ମୁହଁରେ ଗୁଲାପ ଜଲ ସ୍ପ୍ରେ କଲା ପରେ ତାପରେ ଟିକେ ମୁହଁରେ ସେଟା ସବୁଆଡ଼େ ଟିକେ ଲଗେଇଦେମା। ଆର୍ ଏଇଟା ଶୁଖିଯିବା। ଲଗନ୍ ଲଗନ୍ ହିଁ ଶୁଖିଗଲାନ, କାଣା କି ଫ୍ୟାନ୍ ଲାଗିଛେ। ଦେଖୁନ୍, ଗୁଲାପ ଜଲ ଲଗାଲା ପରେ ମୁହଁର ବହୁତଟେ ଗ୍ଲୋଇଂ ପଲେଇ ଆସଲାନ। ମୁଇଁ ତ ଏଟା ନର୍ମାଲ କ୍ୟାମେରାରେ କରୁଛେଁ। ତାପରେ ଦେଖୁନ୍, ଏଟା ମୁଇଁ ଲଗାମି ଆମର ଲାକ୍ମିର ପିଚ୍ ମିଲ୍କ, ଯେନ୍ଟା ମଶ୍ଚରାଇଜର। ତ ମଶ୍ଚରାଇଜରଟା ଲଗେଇ ଦଉଛେଁ। ମେକଅପ୍ରେ ଫାଷ୍ଟ କ୍ଲିନଜିଂ, ତାପରେ ମଶ୍ଚରାଇଜିଂ, ଏମିତି ଷ୍ଟେପ୍ ବାଇ ଷ୍ଟେପ୍ ଅଛେ। ବାକି ମୁଇଁ ଟିକେ ତରତରରେ ଅଛେଁ, ତ ସେଥିର୍ଲାଗି ବୋଲିକି ଆଉ ବେଶୀ କିଛି ଇଏ କରି ନାଇଁ ପାରବାର୍। ମୁଇଁ ଯେନ୍ତା ଲଗାସି ଘରେ ନିତିଦିନିଆ ହେନ୍ତା ଏକା ଲଗେଇ ଦଉଛେଁ। ଦେଖୁନ୍, ମଶ୍ଚରାଇଜର ଲଗେଇ ସାରିଲି, ତାପରେ ମେକଅପ୍ ଷ୍ଟାର୍ଟ କର୍ମା। ତ ଦେଖୁନ୍ ଫ୍ରେଣ୍ଡ, ମଶ୍ଚରାଇଜର ଲଗେଇ ସାରିଲି। ମଶ୍ଚରାଇଜର ପରେ ମୁଇଁ ଏଇଟା ଲଗଉଛେଁ, ଲାକ୍ମି ଆବସୋଲ୍ୟୁଟ୍ର ଜେଲ୍ ପ୍ରାଇମର। ତ ମଶ୍ଚରାଇଜର ପରେ ପ୍ରାଇମର ଲଗାସନ୍, ତ ମୁଇଁ ଏଇଟା ପ୍ରାଇମର ଲଗଉଛେଁ। ଜେଲ୍ ଟାଇପ୍‌ର ପ୍ରାଇମର। ପ୍ରାଇମରଟା ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ପ୍ରାଇମର ବି ଲଗା ସରିଗଲା। ତ ଏବେ ୟୁଜ୍ କରୁଛେଁ ଦେଖୁନ୍, ଲାକ୍ମି 9 ଟୁ 5ର ଆମର୍ CC cream, ଯେନ୍ଟା କି ଆମର୍ ମେକଅପ୍ ଲୁକ୍ ଦେବା। ପାର୍ଟି ଲୁକ୍ ପୁରା ଲାଗି ମୁଇଁ ନାଇଁ ରେଡି ହେବାର୍ କେ, ମୁଇଁ ଖାଲି ନର୍ମାଲି ଯେନ୍ତା ମେକଅପ୍ ନେସି ହେନ୍ତା ମେକଅପ୍ ହେମି। ତ ମୁଇଁ ସେଥିର୍ ଲାଗି ଏଟା ମେକଅପ୍ ଲୁକ୍ ଦେବା। ଏଟା ଲଗେଇଦେଲା ପରେ ଅଲରେଡି ମେକଅପ୍‌ର ପୁରା ଜଣା ପଡ଼ିଯିବା ଫେସ୍‌ରେ। ଏଟା ମୋର୍ ଝିଅ ଆଜି ଦେଇଛେ ମତେ ବିୟୁଟି ବ୍ଲେଣ୍ଡର, ନାହେଲେ ମୁଇଁ ବିୟୁଟି ବ୍ଲେଣ୍ଡରରେ କେବେ ନାଇଁ ଲଗେଁ। କାହିଁ ମତେ ଭଲ୍ ଲାଗେ ନାଇଁ ବିୟୁଟି ବ୍ଲେଣ୍ଡର ୟୁଜ୍ କରବାର୍ ଲାଗି। ମତେ ମୋର୍ ହାତରେ ଲଗାବାର୍ ଲାଗି ବହୁତ ଭଲ୍ ଲାଗ୍ସି, କାଣା କି ସେଟା ସବୁଆଡ଼େ ବହୁତ ବଢ଼ିଆ ସେ ହେଇପାରବା। ଏଟା ଇନେ ଟିକେ, ସେନେ ଟିକେ, ସେନେ ଟିକେ ଲଗାଲା ବେଲକେ ବହୁତ ଇଏ। ବାକି ସେ ଆଜି ମତେ ଜିଦ୍ କଲା ଯେ ମାମା, ତମେ ବିୟୁଟି ବ୍ଲେଣ୍ଡରରେ ଲଗ, ବଢ଼ିଆ ହେବା ବୋଲି। ତ ଦେଖୁନ୍, ତାର୍ କଥା ମାନିକି ମୁଇଁ ଆଜି ବିୟୁଟି ବ୍ଲେଣ୍ଡରରେ ଲଗଉଛେଁ। ମୁଇଁ ରଖିଛେଁ ବିୟୁଟି ବ୍ଲେଣ୍ଡର, ହେଲେ ମୁଇଁ କେବେ ବିୟୁଟି ବ୍ଲେଣ୍ଡର ସାହାଯ୍ୟ ନାଇଁ ନିଏ। ମତେ ମୋର୍ ହାତ ହିଁ ଭଲ୍ ଲାଗ୍ସି। ବାକି ଆଜି ବିୟୁଟି ବ୍ଲେଣ୍ଡରରେ ଲଗଉଛେଁ ଯେ ବି ଭଲ୍ ଲାଗୁଛେ, କାହିଁକି ଲାଗି ଇଟା ବି ବହୁତ ବଢ଼ିଆ। ହାତରେ ତ ଅଧା କ୍ରିମ୍ ଲାଗି ଯାଏସି, ବାକି ଇଟା ନାଇଁ ଲାଗବାର୍। ଇଟା ଯେନ୍ ଜାଗାରେ ଚାହିଁବେ ଲଗାବାର୍ ଲାଗି ସେଇ ଜାଗାରେ ଏକା ଲଗେଇ ହଉଛେ। ଦେଖୁନ୍, ବଢ଼ିଆ ଲାଗୁଛେ। ତ ଝିଅର କଥା ମାନିକି ଏଥର ବିୟୁଟି ବ୍ଲେଣ୍ଡରରେ ଲଗାମି। ତ ଦେଖୁନ୍, ମୁଇଁ ଇଟା ଆମର୍ ନର୍ମାଲ୍ ମେକଅପ୍ ଯେନ୍ତା ହେସି ହେନ୍ତା ଲଗେଇଦେଲି ଏଟା କ୍ରିମ୍‌ଟା। ତ ଏଟା CC କ୍ରିମ୍‌ଟା ଅଲରେଡି ଏଟା ଲଗେଇ ସାରିଲା ପରେ ହିଁ ମୁହଁର ଗ୍ଲୋ ବଢ଼ି ଯାଏସି, ମେକଅପ୍ ହେଲା ଲେଖାନ୍ ଜଣା ପଡ଼ି ଯାଏସି। ତ ଏବେ ଏଟା ସରିଲା, ଆମେ ଏବେକା ଲଗାମା ପାଉଡର, ଫେସ୍ ପାଉଡର। ତ ଦେଖୁନ୍, ଏଟା ଲାକ୍ମି ଆବସୋଲ୍ୟୁଟ୍‌ର ଆମର୍ ଡ୍ରାଏ କମ୍ପାକ୍ଟ ପାଉଡର, ଏଟା ଫାର୍ଷ୍ଟ ଲଗାସି। ତ ଚାଲୁନ୍ ଷ୍ଟାର୍ଟ କର୍ମା। ସରି ଫ୍ରେଣ୍ଡସ୍, ଲାକ୍ମି ଆବସୋଲ୍ୟୁଟ୍‌ର ଆମର୍ ଅର୍ଗାନ ଅଏଲ୍ ରେଡିଏନ୍ସ କ୍ରିମ୍‌ଟା ମୁଇଁ ଲଗାବାର୍ ଲାଗି ପାସରି ଦେଲି, କାରଣ କି ଆମର୍ ଲାକ୍ମିର ମଶ୍ଚରାଇଜ୍ ପରେ ଏଟା ହିଁ ଲଗାସନ୍, ବାକି ମୁଇଁ ଏଟା ପାସରି ଦେଲି। ବାକି ଚଲବା, କିଛି ନାଇଁ, କାରଣ କି ମତେ ହେନ୍ଥେ ବି ଆଜି କାହିଁ ଯିବାର୍ ନାଇଁ ନ, ଘରେ ନୂଆ ଖାଇବାର୍ ଅଛେ। ତ ମୁଇଁ ସେଥିରେ ଏଇଟା ବେସିକାଲି ସବୁଥିରେ ୟୁଜ୍ ହେଇପାରବା। ଆମର୍ ପାର୍ଟି ଲୁକ୍ ଲାଗି ଇ ସବୁ ଜିନିଷ ଷ୍ଟେପ୍ ବାଇ ଷ୍ଟେପ୍ ଲଗାବାକେ ପଡ଼୍ସି। ବାକି ମୁଇଁ ଖାଲି CC cream ଆଉ ଆମର୍ ମଶ୍ଚରାଇଜର ଲଗେଇ ଦେଇକିରି ହେକା ସବୁଦିନ ଯେନ୍ତା ରେଡି ହେସନ୍ ହେନ୍ତା ରେଡି ହେଇଯାଏସି। ତ ଆଜି ମୁଇଁ ଏଇଟା ପାସରି ଦେଲି। ନେକ୍ସଟ ଟାଇମ୍ ଆପଣମାନଙ୍କୁ ପାର୍ଟି ୱେର୍ କେନ୍ ଆଡ଼େ ଯଦି ଯିମି ତ ସେ ସବୁ ଜିନିଷ ଲଗାମି। ତ ଆଜି ଏଇଟା ସ୍କିପ୍ କରିଦଉଛେ ନାଇଁ ଲଗାବାର୍କେ। ଇଟା ବି ଦେଖୁନ୍, ମୁସ୍ କହେସନ୍ ଇଟାକେ, ଇଟା ବି ମୁଇଁ ଆଜି ନାଇଁ ଲଗାବାର୍। ଇଟା ବି ପାର୍ଟି ଲାଗି ସବୁ କିଛି। ମୁଇଁ ଇଟା ଏବେ ନାଇଁ ଲଗେଁ, କାହିଁକି ବହୁତ ପୁରା ହାର୍ଡ ମେକଅପ୍ ହେଇଯିବା। ତ ଘରେ ତ ନୂଆ ଖାଏମୁ, କେନ୍ ଆଡ଼େ ତ ଯିବାର୍ ନାଇଁ ନ, ତ ଏତେ ମେକଅପ୍ ନେଲେ ବି ଭଲ୍ ନାଇଁ। ମୁଇଁ ସାଧା ସିଧା ମେକଅପ୍ ଯେନ୍ତା ଘରେ ସବୁଦିନ ନେସି ହେନ୍ତା ନେମି। ଖାଲି ଆଜି ନୂଆ ଖାଇରେ ମୁଇଁ କେନ୍ତା ବାହାରୁଛେଁ ବୋଲିକି ସେଥିର୍ ଲାଗି ନା ମୁଇଁ ମୋର୍ ମେକଅପ୍ ଭିଡ଼ିଓଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଦେଖୁନ୍, ମୁଇଁ ସ୍ପ୍ରେ ବି ନାଇଁ ମାରବାର୍କେ, ଷ୍ଟାନିଂ ସ୍ପ୍ରେ ବି ନାଇଁ ମାରବାର୍କେ, ଆଉ ହାଇଲାଇଟର ବି ନାଇଁ ଲଗାବାର୍କେ, କାହିଁକି ମତେ ଏତେ ହେଭି ମେକଅପ୍ ଏବେକା ପସନ୍ଦ ନାଇଁ। ଇଟା କେନ୍ ପାର୍ଟି ଫାଟିକେ ଗଲେ ମାଖମି, ଏବେକାର୍ ଲାଗି ଏଟା ରଖିଦଉଛେଁ। ଏବେକା କମ୍ପାକ୍ଟ ପାଉଡର ତ ଲଗେଇଥିଲି, ଇଟା ହଉଛେ ଲାକ୍ମିର ଆଉ ଗୁଟେ ପାଉଡର, ଯେନ୍ଟା କି ଆମର ଫିନିସିଂ ପାଉଡର। ଇଟା ଲଗେଇ ସାରିଲା ପରେ ମୁହଁ ଅଲରେଡି ହେନ୍ତେ ବି ସାଇନିଂ କରବା। ତ ଏବେକା ମୁଇଁ ଫିନିସିଂ ପାଉଡରଟା ଲଗେଇଦେମି। ଏଟା ପୁରା ସାଇନ୍ କରବା। ଫିନିସିଂ ପାଉଡରଟା ବହୁତ ସାଇନ୍ କରସି, ବହୁତ ଭଲ୍ ଲାଗ୍ସି ଏଟା। ତ ଦେଖୁନ୍ ଫ୍ରେଣ୍ଡସ୍, ଫିନିସିଂ ପାଉଡର ଲଗାଲା ପରେ ମୁହଁ କେନ୍ତା ସାଇନ୍ କରୁଛେ ଦେଖୁନ୍, ଜଣା ପଡୁଥିବା ଟିକେ ଟିକେ, ଏଟା ପୁରା ସାଇନିଂ କରସି। ତ ଦେଖୁନ୍, ଏବେ ଏଟା ମୁଇଁ ଲାକ୍ମି ଆବସୋଲ୍ୟୁଟ୍‌ର କାଜଲ ଲଗାବାର୍ ଲାଗି ଆସଲି। ମେକଅପ୍ ସରିଲା ପରେ ଏବେ କାଜଲ ଲଗେଇଦେମି। ତ ଦେଖୁନ୍, ଅଲରେଡି କାଜଲ ଲଗେଇଦେଲିନ, କାହିଁକି ମୋବାଇଲର କ୍ୟାମେରାରେ ଲଗାଲା ବେଲକେ ଟିକେ ଇଆଡ଼େ ସିଆଡ଼େ ହେଇଯିବା ବୋଲିକିରି ମୁଇଁ ମୋର୍ ମିରରରେ ଲଗାଲି। ତ ଦେଖୁନ୍, ଅଲରେଡି କାଜଲ ଲଗା ସରିଗଲା। ତ ଦେଖୁନ୍, କାଜଲ ଲଗା ସାରିଲା ପରେ ଏଟା ଆଇଲାଇନର ଲଗେଇ ଦଉଛେଁ। ଆଇଲାଇନର ବି ମୋବାଇଲର କ୍ୟାମେରାରେ ଦେଖିକି ଲଗାଲେ ଇଆଡ଼େ ସିଆଡ଼େ ହେଇଯିବା, ତ ମୁଇଁ ନର୍ମାଲ ମିରରରେ ଲଗଉଛେଁ, ଫିର୍ ଆପଣମାନଙ୍କୁ ଦେଖାମି। ଦେଖୁନ୍ ଫ୍ରେଣ୍ଡସ୍, ମୋର ଆଇଲାଇନର ଲଗାବାର ବି ସରିଗଲା, ବାକି ମିରରରେ ଲଗେଇଥିଲେ ଇଆଡ଼େ ସିଆଡ଼େ ଅବଭିୟସଲି ହେଇଯାଇଥିତା। ଦେଖୁନ୍। ତ ଏବେ ରହିଲା ଏଟା I shadow ଲଗାବା। ତ ଏଟା ବି ଲାକ୍ମି ଆବସୋଲ୍ୟୁଟ୍ର I shadow. ତ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ତ ଟିକେ ଲଗେଇ ନାଇଁ ଜାନେ I shadow, ତ ମୋର୍ ଝିଅ ଲଗେଇ ଦଉଛେ। ବେଶୀ ଡିପ୍ ନାଇଁ କରବ, ହେଲା। ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଝିଅ କେତେ ସୁନ୍ଦରରେ ମୁଖେଇ ଦେଲା ଯେ I ସେଡୋଟା। ମୋରଟା ଲଗେଇଥିଲେ ଇଆଡ଼େ ଇଆଡ଼େ ହେଇଯାଇଥିତା, ତ ମୁଇଁ ବ୍ଲୁ କଲର୍ର ଶାଢ଼ୀ ଯେହେତୁ ପିନ୍ଧିନି, ସେ ବ୍ଲୁ କଲର୍ର ଲଗେଇ ଦେଇଛେ। ମୋର୍ ଝିଅ କେନ୍ତି ଲଗେଇଛେ ଦେଖୁନ୍, ଆଉ କମେଣ୍ଟ କରବେ ଯେ ମୋର୍ ଝିଅ ଭଲ୍ ଲଗେଇ ଜାନୁଛେ କାଁ। ସେ ବହୁତ ବଢ଼ିଆ ମେକଅପ୍ କରସି, ବାକି ମୁଇଁ ଆଜି ତରତରରେ ଥିଲି, ନାହେଲେ ସେ ମତେ ମେକଅପ୍ କରିଦେଇ ବସଲା। ଆଉ ଦିନେ ଆପଣମାନଙ୍କର ସାଙ୍ଗେ ସେୟାର କରବି ମୋର୍ ଝିଅ ମେକଅପ୍ କରିଦେବାର ଭିଡ଼ିଓ। ମୁହଁର ମେକଅପ୍ ତ ଫାଇନାଲି ସରିଗଲା। ତ ଏବେ ଲାଷ୍ଟରେ ବାକି ରହିଲା ଦେଖୁନ୍, ଇଟା ନା ହେଲେ ମେକଅପ୍ର ସବୁ କିଛି ଅଧୁରା, ଭଲ୍ ନାଇଁ ଲାଗେ। ତ ଇଟା ହେଲା ଲିପଷ୍ଟିକ୍ ଲାକ୍ମିର, ତ ଲିପଷ୍ଟିକ୍ ଲଗେଇଦେଲେ ମେକଅପ୍ ଅଲରେଡ଼ି ସରିଲା। ତ ଦେଖୁନ୍ ଫ୍ରେଣ୍ଡସ୍, ଲିପଷ୍ଟିକ୍ ମାଖବାର ସରିଗଲା। ତ ଏବେ ମେକଅପ୍ ତ ସରିଲା, ଏବେକା ଯାଉଁ ଜୁଏଲାରୀ ଆଉ ଶାଢ଼ୀ ପିନ୍ଧମା, ତାପରେ ଆପଣମାନଙ୍କୁ ଫେର୍ ଭିଡ଼ିଓରେ ଦେଖାମି। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଫାଇନାଲି ରେଡ଼ି ହେଇଗଲି ନୂଆଖାଇ ଲାଗି। ନୂଆଖାଇ ଲାଗି ଦେଖୁନ୍, ନ୍ୟୁ ଶାଢ଼ୀ ପିନ୍ଧିଛେଁ, ଜୁଏଲାରୀ ପିନ୍ଧିଛେଁ, ସବୁ କିଛି ଆଜି ନୂଆ ନୂଆ ସବୁ। ଦେଖୁନ୍, ନୂଆ ନୂଆ ଲାଗ୍ବାର୍ ଲାଗି ବହୁତ ଭଲ୍ ଲାଗ୍ସି ନୂଆଖାଇରେ। ତ ମୁଇଁ ନୂଆଖାଇ ଲାଗି ସ୍ପେଶିଆଲ ରେଡ଼ି ହେଇଯାଇଛେଁ। ଦେଖୁନ୍, ସମ୍ବଲପୁରୀ ଶାଢ଼ୀ ସାଙ୍ଗେ ଗହଣା, ଚୁଡ଼ି ସବୁ ପିନ୍ଧିକିରି ଦେଖୁନ୍ ରେଡ଼ି ହେଇଯାଇଛେଁ। ଏବେକା ମୋର୍ ଶାଶୁ ଡାକଲେନ ଆମକୁ ନୂଆଖାଇ ଯିବାର୍ ଲାଗି, ତ ଆମେ ତିନି ଜଣ ରେଡ଼ି ହେଇଯାଇଛୁଁ। ଦେଖୁନ୍, ମୋର୍ ଝିଅ ବି ଏଦେ ରେଡ଼ି ହେଇଗଲାନ। ଆସ। ତାର୍ ବାପା ବି ରେଡ଼ି ହେଇକି ଅଛନ୍। ତ ଆମେ ଏଇଟା ଆମର ତରଫରୁ ସମସ୍ତଙ୍କୁ ହାପି ନୂଆଖାଇ ଫ୍ରେଣ୍ଡସ୍। ନୂଆଖାଇ ଜୁହାର ସମସ୍ତଙ୍କୁ ଆମର ପରିବାର ତରଫରୁ। ଆଉ ଆପଣମାନେ ବି ବହୁତ ଖୁସିରେ ରହୁନ୍ ଆଜି, ଆଉ ନୂଆଖାଇ ବହୁତ ସ୍ପେଶାଲରେ ଧୁମଧାମରେ ନିଜର ପରିବାର ସହିତ ମନାଉନ୍। ହାପି ନୂଆଖାଇ, ନୂଆଖାଇ ଜୁହାର। ହାପି ନୂଆଖାଇ, ନ୍ୟୁ ୱେଡିଂ ନମସ୍କାର। ମୁଇଁ ଇନେ ଭିଡ଼ିଓକେ ଏଣ୍ଡ କରୁଛେଁ, ଆଉ ଆମକୁ ଡକରା ଆସଲାନ ନୂଆ ଖାଇବାର୍ ଲାଗି, ଫୋନ୍ କଲେନ ବାର ବାର ମୋର୍ ଶାଶୁ। ତ ମୋର୍ ଭିଡ଼ିଓ କେନ୍ତା କାଣା ଲାଗଲା, ମୋର୍ ମେକଅପ୍ନୁ ନେଇକିରି ମୋର୍ ଲୁକ୍ଟା ପୁରା ଶାଢ଼ୀ ପିନ୍ଧା ଲୁକ୍ନୁ ନେଇକି କେନ୍ତା କାଣା ଲାଗଲା କମେଣ୍ଟ କରବେ ପ୍ଲିଜ୍ ଫ୍ରେଣ୍ଡସ୍, ନାଇଁ ଭୁଲବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ମୋର୍ ଭିଡ଼ିଓକେ କମେଣ୍ଟ କରବାରଟା ନାଇଁ ଭୁଲବେ, ଆଉ ଲାଇକ୍ କରବେ, ସେୟାର କରବେ ପ୍ଲିଜ୍।